Good morning friends, praise the Lord. ସମସ୍ତଙ୍କୁ ମୋର୍ ଜୁହାର। ଆଉ ଗୁଟେ ଭିଡିଓରେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ଆପଣମାନେ କେନ୍ତି ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆର୍ ଆଜି ମୁଇଁ କିଛି ଭିଡିଓ ନାଇଁ ଛାଡ଼େ, ଆଜି ମୁଇଁ କିଛି ଭିଡିଓ ନାଇଁ ବନାବାର୍। ଆଜି ଆମର୍ ସ୍କୁଲର କିଛି ଫଟୋ ମୁଇଁ ଛାଡୁଛେଁ। ଆପଣମାନେ ଦେଖିବେ, କେନ୍ତା ଲାଗଲା ଯେ କହେବେ। ଆର୍ ମୁଇଁ ଭିଡିଓ ବନେଇ ବନେଇ ମୋର୍ କିଛିଟା ଭିଡିଓ, କିଛିଟା ଫଟୋ ସବୁ ଡିଲିଟ୍ ହେଇଯାଉଛେ। ହେଥିର୍ଲାଗି କିଛି ଫଟୋ ଅଛେ, ମୁଇଁ ସେଟା ଆପଣମାନକେ ଦେଖାମି। ଚାଲୁନ୍ ଯାଉଁ ଦେଖମା।